ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ରିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ଅନମୋଲ ସମ୍ବଲପୁରୀ ବ୍ଲଗ୍‌ରେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଚାଲୁନ୍ ଯିମା ଜୁନା ଘରକେ ଇଟା। ତ ଆମେ ଜୁନା ଘରକେ ଯାଉଛୁଁ, ନାସ୍ତା କରିମା। ମୁଇଁ ଲେଟ୍ ହେଇଯାଇଥିଲା ନ, ଟିକେ କାମ୍ ଟିକେ ସାରି କରି। ତ ଏଇଟା ମୁଇଁ ଚାର୍ଜରଟା ମୋର୍ ଭୁଲି ଯାଇଥିଲି, ତ ନିନିକେ ମୁଇଁ ଚାର୍ଜର ଆନି କରି ଆସବୁ ଆ ବୋଲିକି ତାହାକେ ଏଇଟା ମୁଇଁ ଡାକୁଥିଲି ଘରୁ। ତ ସେ ନେଇକରି ଗୋଟେ ଚାବି ଗଲା, ମୋର୍ ଚାର୍ଜରଟା ଆନିଦେଲା। ତ ଦେଖୁନ୍, ଏଇଟା ମାଛ ବାଲାଟେ ଇନ ଅଛେ, ମାଛ କିଣୁଥିଲେ। ତ ଏଇଟା ନୂଆଖାଇ ବାସି ତ ସେଥିର୍ ଲାଗି। ତ ଦେଖୁନ୍, ଏଇଟା ଆମର୍ ଗାଁର୍ ଖେତ୍ ମାନେ, ବୋଲେ ଆମର୍ ଗାଁକେ ଯିବାର୍ ରାସ୍ତା ଏଇଟା, ଗାଁ ଭିତରକେ। ତ ପାଖେ ପାଖେ ଏଇଟା ଡୁଲି ମାନେ ଅଛେ, ଏଇଟା ପହ୍ଲା ରୁଇଛନ୍, ଧାନ୍ ମାନେ ଟିକେ ଟିକେ ବଡ଼୍ ବଡ଼୍ ହେଲାନ। ଆଉ ଏଇଟା କ୍ଲବ୍ ଘର୍ ଏ ଆମର୍ ଗାଁର। ଦୁଇଟା କ୍ଲବ୍ ଘର୍, ଟାୱାର ଖୁଟା ଏଇଟା ଅଛେ। ତ ଚାଲୁନ୍ ଗାଁ ଭିତରକେ ଯିମା। ଦେଖୁନ୍, ଏଇଟା ମା ମୁଇଁ ଯାଉଛୁଁ, ଆହୁରି ଖରା କରୁଥିଲା। ତ ଏଇଟା ଆମର୍ ଗାଁର ମନ୍ଦିର୍ ଏ, ଲକ୍ଷ୍ମୀ ନାରାୟଣ ମନ୍ଦିର୍। ଆପଣମାନେ ବେଲେ ଆସବେ କିଏ କିଏ ଆମର୍ ଗାଁର ମନ୍ଦିର୍‌କେ। ତ ଆମେ ଏଇଟା ଆମର୍ ଘରକେ ଦେଖୁନ୍, ଜୁନା ଘରକେ ଏଇଟା ଆସିଲୁନ, ଆମର୍ ଗଲି ଏ ଏଇଟା। ତ ଏଇନ ଥିଲି ଆଗରୁ ମୁଇଁ ଜୁନା ଘରେ, ଏବେ ନୂଆ ଘର୍ ବନାଲା ପରେ ମୁଇଁ ଏଠି 4 ବରଷ ହେଲା ନୂଆ ଘରେ ଅଛେଁ। ତ ଏବେ ମୋର୍ ନାତି ଗୁଟେକେ ଦେଖେଇଦେମି ଆପଣମାନଙ୍କୁ। ମୋର୍ ନାତି ଗୁଟେ ଅଛେ। ଅଛେ ରେ। ଦେଖୁନ୍, ଏଇଟା ମୋର୍ ନାତି ଗୁଟେ ଏ। ମୋର୍ ଭାଇ ବି। ହାଇ ଟିକେ କରିଦେ। ମୋର୍ ପୁତୁରାର ପୁଅ। ଏଇଟା ମୋର୍ ବବା ଶ୍ୱଶୁର ଘରର ତାକର୍ ପୁଅ ତିନିଟା। ତ ଏମାନେ ଦୁଇଟା ଇନ ରହେସନ୍ ଆଉ ଗୁଟେ ଗାଁ ବାହାରେ, ଆମର୍ ପାଖେ ରହେସନ୍। ତ ଚାଲୁନ୍ ଉପରକେ ଯିମା, ଛୁଆମାନେ କାଁ କରୁଛନ୍ ଦେଖମା। ବାବୁଟା ପଲେଇ ଆସିଥିଲାନ ସାଇକେଲ୍ ଧରିକରି। ତ ନିନି ତା ଦାଦା ସାଙ୍ଗେ ଆସ୍ବା। ଆମେ ପଲେଇ ଆସ୍ନୁ। ଆଉ ଏବେ ଦେଖୁନ୍, ନାସ୍ତା କରୁଛନ୍ ଏଇଟା ବାବୁ, ବଡ଼ ବାବୁ ଆଉରେ ଆମ ବାବୁ କରି ପକୋଡ଼ି ନାସ୍ତା, ବ୍ରେଡ୍ ଚପ୍। ତ ଏଇଟା ଆମର୍ ଜୟଶ୍ରୀଟା ନାସ୍ତା କରୁଛେ। ତ ହାଇ ଟିକେ କର ବୋଇଲି। ଚାଲୁନ୍ ଆମେ ନୂଆ ଘରେ କର୍ମା। ତ ଦୁକାନ ବି ଯିବାକେ ବି ସୁବିଧା ହେବା, ହେଥିଲାଗି ନାନୀକେ ଚାଲ ହେନ ରାନ୍ଧମା ବୋଲଛେଁ। ତ ବିରିୟାନୀ ବନାମା। ଦେଖୁନ୍, ଆମେ ପଲେଇ ସାଇଲୁନ, ଏଇଟା ମୁଇଁ ପିଆଜ ବି କାଟି ଦେଇ ସାଇଲିନ ବିରିୟାନୀ ବନାବାର୍‌କେ। ବାପରେ, ପିଆଜ କାଟିଲି ଯେ ବହୁତ ପୁରା ମୋର୍ ଆଖିରୁ ପାଏନ୍ ଯେତେଟେ ବାହାରଲା ଯେ କହୁନ୍ ନିନ, ବହୁତେ କାନ୍ଦି ପକାଲି। ତ ଛୁଆମାନେ ସେନ ଟାସ୍କ କରୁଛନ୍, ଆଉ ଏଇଟା ମୁଇଁ ପିଆଜଟା କାଟି ସାଇଲିନ ଅଧା କିଆ, ଆଉ ବହୁତ ଆଁଖ୍ ଜଲାଲା। ତ ମୁଇଁ ଆଉ କାଟି ନି ପାରେ ବୁଆ ବୋଇଲି। ତ ଚାଲୁନ୍, ବିରିୟାନୀ କେନ୍ତା କେନ୍ତା ବନଉଛେଁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଦେଖୁନ୍, ଏଇଟା ଭାତ ବିରିୟାନୀର ଲାଗି ଏଇଟା ମୁଇଁ ଭାତ ସାଙ୍ଗେ। ତ ଏଇଟା ମାଂସ ଆଜ୍ଞା ଆନି ଦେଇଥିଲେ, ତ ଏଇନ ଉଲେଇ ଦେଇଥିଲେ, ତ ଏଇଟା ନଉଛେଁ ମୁଇଁ। ଆଉ ଇଆଡ଼େ ଏଇଟା ଦେଖୁନ୍, ବିରିୟାନୀର ଲାଗି ପିଆଜ ଏଇଟା ଛାନୁଥିଲେ, ଇଆଡ଼େ ମାଂସର ଲାଗି ପିଆଜ ବିଲ ଭାଜୁଥିଲି। ତ ଦୁଇ ଆଡ଼ୁ କାମ ହଉଛେ। ସିଆଡ଼େ ଚାଉଲଟା ଲଗେଇଛେ, ନାନୀ ସେନ ବସିଥିଲେ। ତ ଦେଖୁନ୍, ଏଇଟା ମସଲା ବିଲ ପକେଇ ଦେଇ ସାରିଲିନ, ଆପଣମାନଙ୍କୁ ନି ଦେଖେଇ। ଅଲରେଡ଼ି ମୁଇଁ ମାଂସର ରେସିପିଟା ଦେଇଛେଁ ଆପଣମାନଙ୍କୁ, ତ ସେଥିର୍ଲାଗି ମୁଇଁ ଭିଡ଼ିଓଟା ପୁରା ନି କରି। ତ ଚାଲୁନ୍, ବିରିୟାନୀ ପ୍ରୋସେସଟା ଆମେ ଷ୍ଟାର୍ଟ କର୍ମା। ମାଂସଟା ତାର ଉପରେ ଢାଲିଦେମା। ତ ଦେଖୁନ୍, ଏଇଟା ମୁଇଁ କେଜେ ବିରିୟାନୀ ଚାଉଲ ନେଇଛେଁ, ଆଉ ତାହାକେ ପାଣିରେ ଟିକେ ଭିଜେଇ ଦେମା। ତ ଭିଜେଇ ଦେବୁ ପହେଲା ତାହାକେ। ତ ଚାଉଲଟା ଉପର ପାଏନ୍ଟା ଯେନ୍ତା ଆମର୍ ଚାଉଲ ପୁରା ଭିଜି ଯିବା ସେନ୍ତା ଡାଲମା। ତାହାକେ ଟିକେ 5 ମିନିଟ୍ ରେଷ୍ଟ ଦେମା, ତ ଆମର୍ ଚାଉଲଟା ଫୁଟବା, ଫୁଲି ଯିବା ପୁରା। ଛାଡ଼, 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 ଛାଡ଼। ତ ଦେଖୁନ୍, ଏଇଟା ମୁଇଁ ପାଏନ୍ଟା ଦେଇଦେଲି ଚାଉଲରେ, ଆଉ ତାକେ ଟିକେ ରେଷ୍ଟ ଦେମା। ତ ଏବେ ଆମର୍ ମାଂସଟା ଏଇଟା ଦେଖି ଛାଟିଦେମା ଟିକେ। ଦେ ତ କଭର୍ ନେ। ଦେଖୁନ୍, ଏଇଟା ମୁଇଁ ପୁରା କେଜେ ମାଂସ ନେଇଛେଁ ବିରିୟାନୀର ଲାଗି। ଦେଖୁନ୍, ଏବେ ମସଲାଟା ରେଡି ହେଇଗଲାନ, ତ ମାଂସଟା ଆମେ ଛାଣିଦେମା। ଦେଖୁନ୍, ଏଇଟା ମୁଇଁ ଭାତର ଲାଗି ଖଡ଼ା ମସଲା ନେଇଛେଁ, ଗୁଟା ମସଲା, ତ ତେଜପତା, ତାରୁ ଏଇଟା ବଡ଼ ଇଲାଇଚି ଗୁଟେ ନେଇଛେଁ, ଛୋଟ ଇଲାଇଚି ଚାରିଟା, ଲବଙ୍ଗ ଆଉ କାଲି ମିର୍ଚ ନେଇଛେଁ, ଆଉ ଏଇଟା ଡାଲଚିନି ନେଇଛେଁ। ତାରୁ ଆଉ ପାନିଟା ପକେଇଦେମା। ଆଉ 1 ଚାମଚ ନୁନ୍ ଦେଇଦେମା। ଲେମ୍ବୁ ଟିକେ ଏଇଟା ଦେଇଦେମା, ଯେନ୍ତା ଆମର୍ ଭାତ୍ ପୁରା ଗୁଟା ଗୁଟା ହେବା। ତେଲ୍ 1 ଚାମଚ। ତ ଏବେ ଚାଉଲଟା ଲଗେଇଦେମା। ତ ଚାଉଲଟା ଲଗେଇଦେଲି। ତଲି ତୁଲା ନେଲା ତାକେ ଟିକେ ଘାଣ୍ଟି ଦେମା, ନେଲା ତଲି ପୁରା ଟିକେ ଘାଣ୍ଟି ଦେମା। ତ ଫୁଟବାର୍ କେ ଦେଇଦେମା। ତ ଚାଲୁନ୍, ଆମର୍ ମସଲାଟା ହେଲା, ମାଂସଟା ଆମର୍ ଭାଜି ହେଲା, ଦେଖମା। ଦେଖୁନ୍, ଏଇଟା ମୋର୍ ଝିଆରୀଟେ ହେଇଛ। ଦେଖୁନ୍, ଏଇଟା ମୋର୍ ଝିଆରୀଟେ ଏଇଟା। ଆଉ ଦେଖୁନ୍, ଆଉ ସେ କଥା କହି ନି ପାର। ଦେଖୁନ୍, ଦହିଟା ଦେଇଦେମା ମାଂସରେ। ଦେଖୁନ୍, ଏଇଟା ଆମର୍ ମାଂସଟା ହେଇଗଲାନ, ତ ଏବେ ପାଏନ୍ ଦେଇକରି ତାହାକେ କଭର୍ ଦେଇଦେମା। ଦେଖୁନ୍, ଆମର୍ ମାଂସଟା ରେଡି ହେଇଗଲାନ, ତ ଏବେ ପାଏନ୍ ଦେଇକରି ତାହାକେ କଭର୍ କରିଦେମା ଆଉ 7-8ଟା ସିଟି ଦେଇଦେମା। ସିଟି ଦେଲା ପରେ କଭର୍ ଖୁଲିକରି ଆମର୍ ବିରିୟାନୀଟା ତାହାରୁ ରେଡି କର୍ମା। ଦେଖୁନ୍, ଏଇଟା ପାଏନ୍ଟା ଦେଇଦେଲି। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଆମର୍ ଭାତଟା ହେଇଗଲା, ତ ଭାତ୍କେ ଏବେ ଛାନି ଦଉଛେଁ ଏଇଟା। ତ ବିରିୟାନୀ ବନାବାର୍କେ ମୁଇଁ ଆଉ ଗୁଟେ ତସଲା ନେଇଛେଁ, ଆଉ ତସଲାରେ ତାହାକେ ବନାମା। ହଁ, ହଁ। ତ ଏବେ ତାକେ ତାୱାଟେ ଦେମା, ତାୱାର ଉପରେ ତାକେ ବସାମା, ପୁରା ଲୋ ମିଡିୟମରେ ଦେଇକରି ସେ ତସଲାଟା ଦେଇଦେମା। ଏବେ କଭର୍ କରିଦେମା। ତ ତାକେ 5-10 ମିନିଟ୍। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଆମର୍ ବିରିୟାନୀ ପୁରା ରେଡ଼ି ହେଇଗଲା। ତ ବହୁତ ଟେଷ୍ଟି ବି ହେଇଥିବା। ଆଉ ଏଇଟା ତାର୍ ସାଙ୍ଗେ ଦହି ରାଇତା ଅଛେ, ପାପଡ଼ ଅଛେ ଆର୍ ତରି। ତ ଚାଲୁନ୍, ସମସ୍ତଙ୍କୁ ଖାଇବାର୍କେ ଦେଇଦେମା। ଆଡ଼େ ଦେଖୁନ୍, ପାଏନ୍ ଛିନୁଛନ୍ ଏଇଟା। ଦେଖୁନ୍, ଏଇଟା ବାବୁ ନିନିକେ ମୁଇଁ ଖାଇବାର୍କେ ଦେଇଦେଲି, ସେମାନେ ଖାଉଛନ୍। ବିରିୟାନୀ ବହୁତ ଟେଷ୍ଟି ହେଇଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବେ। ଆର୍ ପାଖେ ଯେନ୍ ବେଲ୍ ଘଣ୍ଟି ଅଛେ, ତାକେ ଟିକେ ପ୍ରେସ୍ କରବେ, ଯେନ୍ତା କି ଆଉ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାଖେ ପହଞ୍ଚି। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ।